ହାଏ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା ଯେ ଆପଣମାନେ ସମସ୍ତେ ଭଲସେ ଥିବେ ଆଉ ଆମେ ବି ସମସ୍ତେ ଭଲସେ ଅଛୁଁ। ମୁଇଁ ସୁମି, ମୋର୍ ଇ ଚ୍ୟାନେଲ୍ ସୁମି ଫ୍ୟାମିଲି ବ୍ଲଗ୍ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆଉ ଚ୍ୟାନେଲ୍ରେ କେହି ବି ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ଟେ କରିଦେବେ। ଆଉ ଭିଡ଼ିଓ ଭଲ୍ ଲାଗଲେ ନାଇଁ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ସାଙ୍ଗମାନଙ୍କର ସାଙ୍ଗେ, ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଏଇଟା ଟାଇମ୍ ହଉଥିଲା 11:30, ଏନ୍ତା ଟାଇମ୍ 11:30 ଖଣ୍ଡେ ହଉଥିଲା। ଆଉ ଏଇଟା ଆମେ ଯାଇଥିଲୁ ଭ୍ୟାକ୍ସିନ୍ ଦେବାର୍ ଲାଗି। ତ ମୁଇଁ ଭାବୁଥିଲି କି ଇହାଦେ ନାଇଁ ନିଏ, ବାବୁକେ 6 ମାସ୍ ହେବା, ତାର୍ ପରେ ବୁଷ୍ଟରଟା ନେମି ବୋଲିକିରି। ବାକି ମୋର୍ ଯେନ୍ଟା କି ମୁଇଁ ଯେନ୍ ଫାର୍ଷ୍ଟ ଆଉ ସେକେଣ୍ଡ ଡୋଜ୍ ନେଇଥିଲି, ସେଟା ତ ମୋର୍ ବାବୁ ଦିହେଁ ରହେବାର୍ ଆଘନୁ, ସେଟା ମୋର୍ ବର୍ଷେ ଉପରେ ହେଇ ସାରିଲାନ ଦୁଇଟା। ତ ଭାବୁଥିଲି କି ବୁଷ୍ଟରଟା ବି ପଛେ ନେମି, ଛୁଆ ଛୋଟ୍ ଥିଲେ ଯେନ୍ ଭ୍ୟାକ୍ସିନ୍ ମାନେ ନଉଥିଲୁ ନାଇଁ ଆଜ୍ଞା, ସେତେବେଲେ ତ ଦିଆ ନାଇଁ ହଉଥି, ଛୁଆମାନେ ଛୋଟ୍ ଥିଲେ ନାଇଁ ଦଉଥି। ଆଉ ବାବୁ ଏନ୍ତି ବି ଏଇଟା ହେଇଥିଲା ବେଲେ କିନି ଡକ୍ଟରକେ ଏଇଟା ପଚରାଲୁ ବେଲେ ଆମର୍ ଡକ୍ଟର କହିଲେ କି କିଛି ନାଇଁ ହୁଏ, ବୁଷ୍ଟରଟା ନେଲେ ବି ଚଲବା ବୋଲିକିରି। ତ ସେଥିର୍ ଲାଗି ଭାବଲୁ କି ବୁଷ୍ଟରଟା ବି ନେଇଯାଉଁ ସିନା ବୋଲିକିରି, ନାଇହେଲେ ତ ମୁଇଁ ଇହାଦେ ବିଲକୁଲ ବି ଦେମି ନା ବୋଲି ଭାବିଥି, 6 ମାସ୍ ପରେ ଯାଇକିରି ବାବୁକେ ସେତେବେଲେ ଯାଇକିରି ମୁଇଁ ଦେମି ବୋଲିଥିନି। ତ କିଛି ପ୍ରୋବ୍ଲେମ୍ ନାଇଁ ହୁଏ ବୁଷ୍ଟର ନେଲେ ବି କହିଲେ। ତ ଏଇଟା ଆମେ ଯାଇଥିଲୁ ଆଉ କିନି ଏଇଟା ତ ଆପଣମାନେ ଜାଣିଥିବେ ବହୁତ ଦିନ ଦିଆ ହେଲାନ ବୁଷ୍ଟର। ତ ଆମର୍ ଇନ କିନି ହସ୍ପିଟାଲ ନ ଦିଆ ହଉଛି। ଆଉ ଫାର୍ଷ୍ଟ ଫାର୍ଷ୍ଟ ଟିକେ ଭିଡ଼ ହଉଥିଲେ, ଏବେ ନ କିନି ଭିଡ଼ ନାଇଁ ହେବା। ପୁରା ଯେତେବେଲେ ଯିବ ନାଇଁ କି, ଖାଲି ଭ୍ୟାକ୍ସିନ୍ ଆସିଥିବାର କଥା, ପୁରା ଖାଲି ଥିସନ୍। ଆଉ ଆମେ ଗଲୁ କି ବି କିନି ଆମକୁ ଅଟକିବାର ବି ନାଇଁ ପଡ଼ଲା। ମୋର୍ ଗଲା ବେଲେ କିନି ଦୁଇ ଜଣ ହେଟା ଥିଲେ ଖାଲି, ମୁଇଁ ଫେର୍ ଦେଇଦେଲି ଆଧାର କାର୍ଡ଼ ନମ୍ବର, ଆଉ ମୁଇଁ ବି ଦେଇ ହେଇଦେଲି। ତ ଫଟାଫଟ ନ ଜଲ୍ଦି ଉସରି ଗଲା। ଆଉ ଆଘୁ ଯେନ୍ ନାଇଁ କେଁ, ଯେନ୍ ଫାର୍ଷ୍ଟ ଯେନ୍ ଭ୍ୟାକ୍ସିନ୍ ନେଉଥିଲା, ଫାର୍ଷ୍ଟ ଡୋଜ୍, ସେକେଣ୍ଡ ଡୋଜ୍, ସେଟା ତ ପୁରା କିନି ଲମ୍ବା ଲାଇନ୍ ଲାଗିଥିଲେ। ଆଉ ଆମେ ଦୁହି ଥରର୍ ବେଲେ କିନି ଅନଲାଇନ୍ ବୁକିଂ କରିଥିଲୁ। ଅନଲାଇନ୍ କରବେ ବେଲେ ଯାଇକରି ଅଟକା ନାଇଁ ପଡୁଥି ସେଟା। ଆଉ ଇହାଦେ ତ ଇଟା ହେନ୍ତେ ବି ପୁରା ଖାଲି ଅଛନ୍, ଯେତେବେଲେ ଚାହିଁଲେ ଯାଇକରି ଦେଇପାରବେ। ତ ସେଟା ଅନଲାଇନ୍ କଲେ ବି କିନି ଫେର୍ ବି ଅନଲାଇନ୍ରେ ବି ବହୁତ୍ ଏନ୍ତା ଜମା ହେଇଥାନ୍। ତ ବହୁତ ବେଲେ ବହୁତ ଭିଡ଼ ଭାଡ଼ ହଉଥିଲେ ସେଇ ଟାଇମ୍ରେ। ବାକି ଇହାଦିନ ବିଲକୁଲ ବି ଭିଡ଼ ଭାଡ଼ ନାଇଁ ହେବାର୍। ଆଉ ଖରା ଯେ ଦେଖୁନ୍ ତ କେତେ ଖରାଟେ ଦଉଛେ ଯେ ବିଲକୁଲ ବି ଭଲ୍ ନାଇଁ ଲାଗବାର୍। ଏନ୍ତା ଯେତେ ଖରା ଦଉଛେ ନାଇଁ କେଁ, ସେ ଖରା ମାସର୍ ଖରା ନ ଜିତି ଯାଉଛେ। ବାକି ହେଲେ ବି ତ ଇଟା ଭୁଦୋ ମାସ୍ ଦେଖୁନ୍, ଭୁଦୋ ମାସ୍ ଫେର୍ ସରିକରି ଦଶହରା ମାସ୍ ଇଟା ହେବା। ତ ଟିକେ ଟିକେ ବାଦଲିଆ ପାଗ୍, କେତେବେଲେ କେନ୍ତା ଟିକେ ବର୍ଷା ତର୍ଷା ହେଲେ ଭଲ୍ ଲାଗ୍ସି। ଆଉ ମଝିରେ ତ ଲଗାତାର ଟିକେ ଟିକେ ବର୍ଷା ହଉଥିଲା, ବାକି ଇହାଦେ କିନି ଫେର୍ 15 ଦିନ୍ ଉପରେ ହେଲାନ ବିଲକୁଲ ବି ପାଏନ୍ ନାଇଁ ବର୍ଷିବାର୍, ବହୁତ ଗରମ ହଉଛେ। ଆଉ ମୁଇଁ ଇଟା ଯେନ୍ ଇଞ୍ଜେକ୍ସନ୍ ଦେଇ ହେଲି ନାଇଁ କେଁ, ବାକି ଲୋକ୍ କିନି କେତେ ଡରୁଥିସନ୍, ବାକି ମତେ ହେତ୍କି କିନି କିଛି ବି ଡର୍ ନାଇଁ ଲାଗେ। ଆଉ ମତେ ମେଡ଼ିସିନ୍ ଖାଇବାର୍ ଲାଗି ପଛେ କଧରା ଲାଗ୍ସି, ଇଞ୍ଜେକ୍ସନ୍ଟା ଦେବାର୍ ଲାଗି ମତେ ବିଲକୁଲ ବି କଧରା ନାଇଁ ଲାଗେ, ଆଉ ମତେ କିନି ଡର୍ ବି ନାଇଁ ଲାଗେ, ସୋଜ୍ ନର୍ମାଲ୍ ଜିନିଷ୍ଟେ ବି ଲାଗ୍ସି। ବାକି ଲୋକ୍ କିନି ବହୁତ ଡରସନ୍ ଇଞ୍ଜେକ୍ସନ୍ ନେବାର୍ ଲାଗି। ଆଉ ମତେ ଉଷୋ ଖାଇବାର୍ ଲାଗି ପଛେ, ମୁଇଁ ଉଷୋ ଖାଇବାର୍ ଲାଗି ମତେ କେତନି ହଦରା ଲାଗ୍ସି, ମୁଇଁ ନାଇଁ ଖାଏତି ଉଷୋ। ଆଉ ଇଞ୍ଜେକ୍ସନ୍ ଗୁଟେ ଦେଇ ହିଁ ନେଇଥିବେ ଲାଗ୍ସି, ହେତ୍କିରି ମତେ ଇଏ ଲାଗ୍ସି। ଆଉ ଛୋଟ୍ ଦିନୁ ମୁଇଁ ଯେତେବେଲେ ବି ମତେ ଜର୍ ତପ୍ ହଉଥିଲା, ଯାହା ବି ହଉଥିଲା ନାଇଁ କେଁ, ମୁଇଁ ମେଡ଼ିସିନ୍ ପତର୍ ଟିକେ ନାଇଁ ଖାଉଥି ଠିକ୍ ସେ, ମତେ ଇଞ୍ଜେକ୍ସନ୍ ପଛେ ଦିଅନ୍, ମେଡ଼ିସିନ୍ ନାଇଁ ଖାଉଥି ଯେ। ତ ମୁଇଁ ହେଥିର୍ଲାଗି ମୋର୍ ଅଭ୍ୟାସ୍ ହେଇଯାଇଛେ, ମୁଇଁ ହେନ୍ତା ବି ଇଞ୍ଜେକ୍ସନ୍କେ ମୋର୍ ଡର୍ ନାଇଁ ଲାଗେ କି ହେନ୍ତା କିଛି ମତେ ନାଇଁ ଚିଏ ବି। ଆଉ ଘରକେ ଫିର୍ ଆସ୍ଲୁ, ଆଉ ମୋର୍ ରନ୍ଧା ବଢ଼ା କରବାର୍ ଥିଲା, ବହୁତ୍ଟେ କାମ୍ ଘରର୍ ବି କରବାର୍ ଅଛି। ଆଉ ଇହାଦେ ଯେତେ କାମ୍ କଲେ ବି ହେନ୍ତି ବି ଜଲ୍ଦି ଜଲ୍ଦି କାମ୍ ନାଇଁ ଉସିରବାର୍। ସବୁ କାମ୍ ମାନେ କିନି ଇହାଦେ ମତେ ସବୁ ନିଜେ ନିଜେ କରବା, ଫିର୍ ବେଶୀ କାମ୍ ଟିକେ ଇହାଦେ ହେଇଯାଉଛି। ତ ଆଏଲି ଆଉ ମୁଇଁ ଇଟା କିନି ଭାତ୍ ଟିକେ ଖାଲି କରିକି ଯାଇଥିଲି, ଭାତ୍ ଆଉ ଦାଏଲ୍। ତାର୍ପରେ ଇଟା ଅଣ୍ଡା, ମୁଇଁ ଇଟା ଅଣ୍ଡାକେ ନିଛି ଦଉଛେଁ ଆଉ ଆଲୁ ଦୁଇଟା ବି ଦେଇ ଦେଇଛେଁ ଅଣ୍ଡାକେ। ଇଟା ଅଣ୍ଡା ସାଙ୍ଗେ ଆଲୁ ଟିକେ ଦେଇକରି ତରକାରୀ କରମି। ତ ସବୁକେ ଛାନିଦେମି। ଆଉ ଏଇଟା କିନି ଗୁଟେ ଅଣ୍ଡା ପୁରା ଟିକେ ଚଡ଼କି ଯାଇଥିଲା, ତ ଟିକେ ଚଡ଼କି ଚୁଡ଼କା ଯାଇଥିବା ବେଲେ ନାଇଁ କେଁ ତାର୍ ସବୁ ଅଣ୍ଡାର ଏଇଟା ବାହାରି ଯାଏସି। ତ ସେଥିର୍ଲାଗି ମୁଇଁ ଏଇଟା ଜରିଟେ ବାନ୍ଧିକରି ଫେର୍ ତାହାକେ ସିଝେଇ ଦେଇଥିଲି। ତ ହେନ୍ତା କରି ସିଝାବେ ବେଲେ ନାଇଁ କେଁ ଅଣ୍ଡାଟା ଖରାପ୍ ନାଇଁ ହୁଏ, ବହୁତ୍ ଭଲ୍ ହେଇଥିସି। ଯେନ୍ତା କରି ଏନ୍ତା ଜରିଟେ ବାନ୍ଧିଦେଲେ କିନି ଯେନ୍ତା କି ହେନ୍ତା ଗୁଟା ବାଗିର୍ ଫେର୍ ସେଟା ଉଛିଲବା ଆଉ ନିଛି ହେସି, ଗୁଟା ବାଗିର୍ ଭଲ୍ ହେସି। ବାକି ନାଇଁ ହେଲେ କିନି ଏନ୍ତା ଟିକେ ଚଡ଼କି ଯାଇଥିବା ଦେଇଦେବେ ଗରମ୍ ପାନି ବେଲେ ନାଇଁ କେଁ ସବୁ ତାର୍ ସେ ଅଣ୍ଡାର ଏଇଟା ବାହାରି କରି କିନି ସବୁ ଫେପଲ୍ ହେଇଯାଏସି। ତ ସେଥିର୍ଲାଗି ଜରି ଗୁଟେ ବାନ୍ଧିକରି ପକେଇଦେବେ ବେଲେ କିନି ବଢ଼ିଆ ସିଝସି। ତ ଇନୁ ମୁଇଁ ଇଟା କିନି ଦାଏଲ୍ ଟିକେ ବି ପରଛିବାର୍ ଥିଲା, ମୁଇଁ ଦାଏଲ୍ ଟିକେ କରିକରି ପଲେଇଥିଲି। ତ ଦାଏଲ୍ ପରଛିମି ଆଉ ଭାତ୍ ତ ହେଲାନ ମୋର୍, ଆଉ ଅଣ୍ଡା ଆଲୁ ତରକାରୀ କରମି। ତାର୍ପରେ ଯେ ମୁଇଁ ସେ ଧୋବ୍ ତେୟାସି ଚନା ବୁତରେଇଛେଁ। ତ ତେୟାସି ଚନାର ଟିକେ ପିଆଜ୍ ଆଉ ତେୟାସି ଚନା ସେଟା ରାନ୍ଧମି, ଖଡ୍ଡା କରମି। ତ ଇଟା ଅଛେ ଆଜିର୍ ମୋର୍ ରନ୍ଧା ବଢ଼ା ଇହାଦେଟା ମୋର୍। ଆଉ ଇହାଦେ ଦେଖୁନ୍, ଦେଖୁନ୍, ଦେଖୁନ୍ ତ ଆଦି ନୂଆଖାଇ ସବୁ ସରିଗଲା, ନୂଆଖାଇ, ଛାଡ଼ଖାଇ। ଆଉ ଭୁଦୋ ମାସଟା ବି ଇଟା ଭୁଦୋ ପୁନି ହେବା, ଇଟା ଭୁଦୋ ମାସ୍ ସରିଯିବା, ତାରପରେ ଦଶରା ମାସ୍ ହେଇଯିବା, ଯେନ୍ଟା କି ମା ଘର୍ ମାନକୁ ଯିବାର୍ ଥିସି। ଆଉ କିନି ଦଶରା ମାସ୍ ହେଇଗଲେ ବି କିନି ମନ୍ଟା ବି ନାଇଁ ରହେ, କେନ୍ତା କରି ଯିଆତି କେଁ ବୋଲେ ଲାଗ୍ସି। ଆଉ ଇହାଦିନ ଫେର୍ କିନି ନାନୀ ଘରେ ବି ନାଇନ, ନାନୀ ଘରେ ଯାଇଛନ୍ କେଲକାଟା। ତ ସେମାନେ କିନି ମୁଇଁ ଆପଣମାନଙ୍କୁ ତ ଏଇଟା ଯେନ୍ଟା କି କଣ୍ଟିନ୍ୟୁ କରିକିରି ଭିଡ଼ିଓ ମାନେ ଦେଇ ନା ପାରୁଥେ, ତ ସେଥିର୍ଲାଗି ଆପଣମାନଙ୍କୁ ନାଇଁ କହି। ତାଙ୍କର୍ ଯିବାର୍ ହେଇଗଲାନ, 4-5 ଦିନ ହେଇଗଲାନ ନାନୀ ଘରେ, ଯେନ୍ଟା କି ନୂଆଖାଇ, ହଁ, ଛାଡ଼ଖାଇ ଦିନ ଗଲେ ଆରେ ବେଲେ। ତ ସେଇଟା ଛୁଟି ଦିନୁ ସେ ଗଲେନ, ଆଜ୍ ତ ହେଇଗଲାନ, ଆଜ୍ ଯେନ୍ଟା କି ଆଜିକା ଦିନ ହେଇଗଲାନ, ଆଜ୍ କେଁ ବାର ଗା? ଗୁରୁବାର। ଗୁରୁବାର ହେଇଗଲାନ। ବାକି ଇଟା ମୋର୍ ବୁଧବାର ଦିନର୍ ଭିଡ଼ିଓ ଏ। ଗୁରୁବାର ଦିନ ତ ଆମେ ଆଇଁଷା ନାଇଁ କରୁଁ। ମୁଇଁ ଇଟା ଅଣ୍ଡା ରାନ୍ଧୁଛେଁ, ବୁଧବାର ଦିନର୍ ଭିଡ଼ିଓ ଏ। ତ ଦିନ ଗୁରୁବାର ହେଇଗଲାନ ନାନୀ ଘରେ ଯିବାର୍ ଆଦି। ସେ ଛୁଟି ଦିନୁ ଗଲେନ, ହେଇଗଲାନ 2-4 ଦିନ ଖଣ୍ଡେ। ତ ସେମାନେ ବି ନାଇନ ଆଉ କିନି ଇଆଡ଼େ ସେ ଛୁଆକେ ଟିକେ ଦେଖବ, ରନ୍ଧାବଢ଼ା ମାସ୍ ହେନ୍ତା, ଜଣେକେ ଛୁଆ ଦେଖଲେ ଜଣେ ରାନ୍ଧୁଛୁଁ ହେନ୍ତା କରି କରି। ଆଉ ବାବୁ ଟିକେ କେନ୍ତା ଯେ ଇଟା କିନି ଆଜକା ସକାଲୁ ହେଲାନ ବିଲକୁଲ ବି ନାଇଁ ରହେବାର୍, କାଏଲ୍ ରାତି ବି ଟିକେ ଭଲ୍ କରି ସେ ନାଇଁ ଶୁଇ। ଆଉ ସେ ଟିକେ ନାଇଁ ଶୁଇବାର୍, ନାଇଁ ରହେବାର୍ କେଁ କରି ବେଲେ କିନି ବୋଧେ ସେ କାଣା ନାଇଁ କହେସନ୍ କେଁ, ଆମର୍ ଯେନ୍ କହେସନ୍ ନଜର୍ ପଡ଼ିଛେ, ନଜର୍ ନିଆ ହେଇଛେ, ହେନ୍ତା ବୋଲିକରି। ତ ଯେ ହେଲେ ତାହାକେ ଦେଖଲେ ନାଇଁ କେଁ, ସମସ୍ତେ ତାହାକେ କେତେ କାଁ କାଣା କହି ନଉଛନ୍ ନ। ଏନ୍ତା କେଡ଼େଟେ ହେଲାନ ରେ, କାଣା ରେ, ଏନ୍ତା କହି ଦଉଛନ୍ ବେଲେ କିନି ବୋଧେ ଏଥିରେ ନଜର୍ ନୁଜରା ପଡ଼ିଛେ, କେନ୍ତା ଇ କେଜାନି। ତ ସେଥିର୍ଲାଗି ବୋଲିକରି କିନି ସେ କେତେ ଟେ ଖିଚ୍ ଖିଚ୍ ହଉଛେ, ବିଲକୁଲ ବି ନାଇଁ ରହେବାର୍, ତାହାକେ ଟିକେ ଫୁକେଇ ନେମୁ ବୋଲଛୁଁ ଆଜକା ସନ୍ଧ୍ୟାକେ। ତ ଦେଖମୁ, ବେଲବୁଡ଼ାକେ ଯିମୁ, ଫୁକେଇ ଆନମୁ ଘେ। ଆଉ ଏଇଟା କିନି ବାବୁ ଲାଗି ଅଣ୍ଡା ଗୁଟେ ରଖିଦେଲି। ବାବୁ ରାନ୍ଧଲା ଅଣ୍ଡା ପସନ୍ଦ ନାଇଁ କରେ। ଯଦି ସେ ଖାଏବା ତ ଅଣ୍ଡା ଚକେଲ୍ ଖାଏସି, ନାଇଁ ତ ସିଝାଲା ଅଣ୍ଡା କିନି ସେ ଖାଏବା। ତ ସେଥିର୍ଲାଗି ଅଣ୍ଡା ଗୁଟେ ତାର୍ ଲାଗି ଆର୍ ଆଲୁ ଗୁଟେ ପିସ୍ ରଖିଦେଲି, ସେ ଖାଏବା ପଛେ। ତ ସେ ଅଙ୍ଗନବାଡ଼ି ନ ଯାଇକରି ଖାଇକରି ଆଉଛେ, ତ 3 ବଜେକେ ସେ ଶୁଇକରି ଉଠଲେ ନ ଖାଏସି, ଆଘ ନ ତ ନାଇଁ ଖାଏସି। ତ ମୁଇଁ ଏଇଟା କିନି ଅଣ୍ଡା ଲାଗି ପିଆଜ୍ କାଟି ଦେଉଛେଁ। ଦେଖୁନ୍, ଇନ ମୁଇଁ ପିଆଜ୍ ଦେମି, ଆଉ ତାରପରେ ଯେ ପିଆଜ୍ ଆଉ ଆଲୁକେ ବି ଛାନିଦେମି, ଆଉ ଅଣ୍ଡାକେ ଦୁଇଟାକେ ଛାନିଦେମି ଆଉ ତରକାରୀ ବନାମି। ବହୁତ ଭଲ୍ ଲାଗ୍ସି ଆଲୁକେ ଛାନିକରି ଲଗାଲେ। ଆଉ ମତେ ସିଝାଲା ଆଲୁ ଲଗାବାର୍ ଲାଗି ଭଲ୍ ନାଇଁ ଲାଗେ। ସିଝାଲା ଆଲୁ ଲଗାଲେ କିନି ତୁନ୍ ଟିକେ ପାଏନ୍ ପାଏନ୍ ଲାଗ୍ସି। ତ ସେଥିର୍ଲାଗି ମୁଇଁ ଆଲୁକେ କିନି ଫେର୍ ଟିକେ ଭାଜି ଦେସି। ତ ଇନୁ ଦେଖୁନ୍, ଅଣ୍ଡାକେ ଛାନି ଦେଇଛେଁ, ପୁରା କେତେ ହଲ୍ଦିଆ ଲାଲ୍ ଲାଲ୍ ବାଗିର୍ ହେଇଯାଇଛେ, ବହୁତ ବଢ଼ିଆ ହେଇଛେ। ତ ଏନ୍ତା କରି କରି ମୁଇଁ ଅଣ୍ଡା ତରକାରୀ କରସି। ଆଉ ଇନ ଦାଏଲ୍କେ ବି ପରଛି ଦେଲି ଆଉ ଚନାକେ ବି ଖଟା କରିଦେମି, ଫଟାଫଟ୍ ମୋର୍ କାମ୍ ବି ଉସରି ଯିବା। ବାକି କିନି ରାନ୍ଧୁଥିମି, ଭାବସିଁ କି କିନି ରାନ୍ଧି ନେମି ଜଲ୍ଦି ବୋଲିକରି, ହେଲେ ଛୁଆ ଘାକି ଘେ ସେ କିନି କାନ୍ଦୁଥିସି ସେ। ବାକି ଇହାଦେ ଟିକେ କିନି ତାହାକେ ଯେନ୍ଟା କି 3 ମାସ୍ ହେଇଗଲାନ ବେଲେ କିନି ସେ ସବୁବେଲେ କିନି ମୁହଁକେ ମୁହଁ କଥା ହେଲା ବାଗିର୍ କରୁଛି। ତ ତାହାକେ ଶୁଏଇ ଦେବ ବେଲେ କିନି ସେ ବେଶୀ ବେଲ୍ ଏକ୍ଲା ନାଇଁ ଶୁଇବାର୍, ତାହାକେ ବୁଲ ନାଇଁ ତ କିନି ସେ ଟିକେ କଥା ହେବା, ହେନ୍ତା ରକମ୍ କରୁଛି। ଆଉ ଯେତେବେଲେ ନାଇଁ କେଁ ଆଘନୁ ଟିକେ ଯେତେବେଲେ ଆଉ ଟିକେ ଛୋଟ୍ ଥିଲା, ଆଉ 3 ମାସ୍ ନାଇଁ ହେଲେ ଛୁଆମାନେ ଟିକେ ନାଇଁ ଆନନ୍ ବି, ଆଉ ଆଘନୁ ସବୁବେଲେ ସେ କିନି ଶୁଏଇ ନେଲେ ବି ଖେଲୁଥିଲା, ସେ ପେଟେ ଖାଏଲେ ସବୁବେଲେ ଶୁଉଥିଲା। ବାକି ଇହାଦେନ କିନି ସେ ନାଇଁ ଶୁଇବାର୍ ସବୁବେଲେ। ଆଉ ସକାଲୁ ଯେନ୍ତା ଉଠ୍ସୁଁ ଆମେ ନାଇଁ କେଁ, ହେଟା ଉଠିକରି ସେ ତେଲ୍ ଟିକେ ଲଗେଇଦେମି, ଟିକେ ଶୁଇବା କି ନାଇଁ ଶୁଇବା, ହେତେବେଲନୁ ସିଧା ପୁରା ତାର୍ ଝୁମରା ସେ 1:30, 1 ନାଇଁ ବାଜଲେ କିନି 2 ବଜେ ତକ୍ ସେ ଚେତବା। ଫେର୍ ହେନ୍ତା 2 ଘଣ୍ଟା ଶୁଇବା କି ଫେର୍ ସନ୍ଧ୍ୟାକେ ରାତ୍ ହେଲେ ଯାଇକି ଶୁଇବା। ଇହାଦେ ବେଶୀ ଟାଇମ୍ ମାନେ ସେ ଚେତିକରି ରହୁଛେ, ହେନ୍ତା ଲେଟ୍ ଲେଟ୍ ବି ନାଇଁ ଶୁଇବାର୍। ତ ଛୁଆମାନେ ଟିକେ ଶୁଇଲେ କିନି ଜହ ଟିକେ କାମ୍ କବାର୍ କରି ହେସି। ଆଉ ଇଆଡ଼େ ସିଲେଇ କାମ୍ ବି ମୋର୍ ଦେଖୁଛନ୍, ପୁରା ବହୁତ୍ ଭିଡ଼୍ ହଉଛେ ଇହାଦେ। ତ ସେଥିର୍ଲାଗି ମୋର୍ ଯେତେବେଲେ ବି ଫୁରସତ୍ ମିଲୁଛେ ନାଇଁ କେଁ, ମୁଇଁ ସିଆଡ଼େ ଫିର୍ ମୋର୍ କାମ୍ କରବାର୍ ଥିସି। ଆଉ ମୁଇଁ ଇହାଦେ କିନି ରନ୍ଧା ବଢ଼ା ଟିକେ କରି କରି କିନି ଖାନା ପିନା କରିକିରି, ବାକି ଯେନ୍ତା ବି ହଉ, ଯେତେ ବି ମୋର୍ କାମ୍ ଥାଉ ନାଇଁ କେଁ, ମୁଇଁ 2 ଘଣ୍ଟା ରେଷ୍ଟ ନଉଛେଁ। 3-4 ବଜେ ତକର୍ ଶୁଇ ବି ପଡ଼୍ସି, ଆଉ ଶୁଇକରି ଉଠଲେ ଫିର୍ ମୁଇଁ ଯେତ୍କି ଟାଇମ୍ ମିଲ୍ସି କିନି, ମୋର୍ କାମ୍ କରିକରି ମୁଇଁ ରନ୍ଧା ବଢ଼ା କର୍ସି। ବାକି ଉପର୍ ବେଲିନ ମତେ ଟିକେ ଟାଇମ୍ ମିଲି ଯାଏସି। 4 ବଜେ ତକର୍ ବି ଯଦି ଶୁଇବି କିନି, 3:30-4 ବଜେ ତକର୍ ଉଠ୍ମି କି ଫେର୍ ମୁଇଁ ଆରାମସେ କାମ୍ କରି ହେସି। କାଁ କରି ବେଲେ କିନି ଉପର୍ ବେଲି ରନ୍ଧା ବଢ଼ା ଟିକେ ଘରର୍ କାମ୍ ଧନ୍ଦା ଟିକେ କମ୍ ଥିସି। ସକାଲ୍ ବେଲିନ ଯେତ୍କି ଘାଣ୍ଟି ସାନି ହେବ କିନି ଉପର୍ ବେଲି ହେତ୍କି ନାଇଁ ହୁଏ, କମ୍ କାମ୍ ଥିସି। ତ ସେଥିର୍ ଲାଗି ମୋର୍ ଟାଇମ୍ଟା ବାହାରି ଯାଏସି, ମୁଇଁ କାମ୍ କରିପାରସି। ଆଉ ଇହାଦେ ମୁଇଁ ଦିନାଦୁ ହେଲାନ କିନି ବିଲକୁଲ୍ ବି ସକାଲୁ ନାସ୍ତା ବି ନା ବନାବାର୍। ସକାଲୁ ନାସ୍ତା ଅନେକ କରିଦେଉଛେଁ, ଜାଣା ହେଲେ ବରା ସିଙ୍ଗଡ଼ା ଘିନି ଆନିକରି ଖାଇଦେଉଛୁଁ। ଆଉ କେନ୍ତା ଯେ କିନି ଇହାଦେ ମତେ ଟିକେ ଦୁର୍ବଲିଆ ବି ଲାଗୁଛେ, ତାର୍ ମାନେ ବଡିଟା ବହୁତ୍ ୱିକ୍ ଲାଗୁଛେ। ଆଉ ହେନ୍ତା ବି କିଛି କିନି ଆଘୁ ବି ଅଲଗା ଲାଗୁଥିଲା, ଇହାଦେ ଫିର୍ ହେନ୍ତା ଲାଗୁଛେ ଦୁର୍ବଲିଆ। ଆଉ ଦୁଇ ଦୁଇଟା ଅପରେସନ୍ ହେଲେ ହେଇଥିବ, ଅପରେସନ୍ ଦିନେ ଯେନ୍ତା ହେଲେ ବି, 3 ମାସ୍ ତ ଇଟା ମୋର୍ ହଉଛେ। ବାବୁ ଇଟା 3 ମାସ୍ ହଉଛେ ବୋଲେ ଅପରେସନ୍ ବି ହେବାର୍ ମୋର୍ 3 ମାସ୍ ନା। ତ ସେଥିର୍ ଲାଗି ବୋଲିକରି କିନି ଘାଏ ଘାଏ ମତେ କିନି ମୋର୍ ବଡି କେତେ ୱିକ୍ ଲାଗୁଛେ ନା କହନ। ତ ସେଥିର୍ ଲାଗି ବୋଲିକରି କିନି ମୁଇଁ ବି ମୋର୍ ଦେହକେ ଟିକେ ଦେଖିକରି କାମ୍ କରବାର୍ ହଉଛେ। ତ ହେନ୍ତା ଦେଖି ଦୁଖା କରି କାମ୍ କରୁଛେଁ। ଆଉ ଇଆଡ଼େ ଯେନ୍ କିନି ମୋର୍ ଯେତେବେଲେ ଅପରେସନ୍ ବେଲେ ମୋର୍ ଇଞ୍ଜେକ୍ସନ୍ ମାନେ ଦିଆ ହଉଥିଲା ନାଇଁ କେଁ, ଦୁଇ ସାଇଡ଼୍ରେ ଅଣ୍ଟାରେ ଦିଆ ହଉଥିଲା, ବାକି ଗୁଟେ ସାଇଡ଼୍ରେ ଯେନ୍ ଆଡ଼େ ବେଶୀ ଦିଆ ହେଇଛେ ନାଇଁ କେଁ, ସେ ସାଇଡ଼୍ଟା ଏତେ ଦିନ ତକର୍ ବି ତ ମୋର୍ ପୁରା ଟାଣ୍ ଲାଗୁଛେ। ସେ ଜାଗା କିନି ଜାଁକବା ବେଲେ ଚିଆସି, ପୁରା ହେନ୍ତା ଦରଦ୍ ହଉଛେ। ତେଲେ ଗୁଟେ ଗୁଟେ ତାର୍ ମାନେ ଯେନ୍ ସାଇଡ଼୍ଟା ବେଶୀ ଇଞ୍ଜେକ୍ସନ୍ ପଡ଼ିଛେ। ତ ଦିହି ଇହାଦେ ହେଲେ କାଣା ଲାଗିଯିବା 6 ମାସ୍ ପୁରା ସବୁ ଠିକ୍ ହେବାର୍ ଲାଗି। ଆଉ ଇହାଦେ ଫିର୍ ହେନ୍ତା ବି କିନି ଦିହି ମାନେ ଦେଖୁଛନ୍, ସୋଜ୍ ବି ଦୁର୍ବଲ୍ ଲାଗୁଛେ। ଆଉ ଅପରେସନ୍ ଦିହେଁ କେନ୍ତା କରି ହେଲେ ନାଇଁ ଲାଗ୍ବା କହ? ଏନ୍ତା ବି ଡେଲିଭରି ଟାଇମ୍ରେ ତ ଇଟା ଆମର୍ ଯେନ୍ ବେଶୀ ଟିକେ ଇଏ ଲାଗ୍ସି ଡେଲିଭରି ପରେ। ତ ସେଥିର୍ଲାଗି ବୋଲିକରି ଆଉ ବାବୁର୍ ବେଲେ ବି ମତେ ଅଲଗା ଲାଗୁଥିଲା, ଇଥର ଅପରେସନ୍ରେ ବି ଅଲଗା ଲାଗୁଛେ। ତ ସେନ୍ତା ଦିହି ମାନେ କେନ୍ତା ହଉଛେ, କାଣା ହଉଛେ ଯେ କାଣା ଜାନବ ହେଲେ। ଆଉ ମୋର୍ ଭିଟାମିନ୍ ଆଉ ଗୁଟେ ଅଛେ, ତେଲେ ମୁଇଁ ନୁହେଁ ଖାଇବାର୍। ତେଲେ ତ ଭାବୁଛେଁ କି ଆଜଠାନୁ ଫେର୍ ଭିଟାମିନ୍ଟା ଷ୍ଟାର୍ଟ କରିଦେମି, ଖାଇଦେମି, ଟିକେ ଭଲ୍ ଲାଗ୍ବା କି କେନ୍ତା ଲାଗ୍ବା ଦେଖ୍ମି। ଯଦି ଭଲ୍ ଲାଗଲେ ତ କିଛି କଥା ନାଇଁ, ନା ଭଲ୍ ଲାଗଲେ ଫେର୍ ଟିକେ ଡକ୍ଟର୍ ଦେଖାମା ବୋଲୁଛୁଁ। କିଛି ଭିଟାମିନ୍ ଟିକେ କାଣା କାଣା ଆନିକରି ଖାଇମି କାଁ ବୋଲିକରି ହେନ୍ତା ବୋଲି ଭାବୁଛେଁ। ଆଉ ଇହାଦେ କିନି ମତେ କେନ୍ତା ଯେ କିନି ବହୁତ୍ ସବୁବେଲେ ଭୋକ୍ ବି କରୁଛେ, ଆଉ ଯେତେବେଲେ ଦେଖଲେ କିନି ପ୍ରାୟ ଭୋକ୍ ବି ଟିକେ କରୁଛେ, ଆର୍ କିନି ଦୁର୍ବଲିଆ ଲାଗୁଛେ। କେନ୍ତା କେନ୍ତା ଲାଗୁଛେ ଯେ ମୁଇଁ ତ ନିଜେ ବି ଜାନି ନାଇଁ ପାରବାର୍। ଆଉ ଇମାନେ ତ କିନି ଆମର୍ ବାବୁର୍ ବାପା ମତେ ବହୁତ୍ ଟେ ରାଗ୍ ହଉଛନ୍, କାଁ କରି ବେଲେ କିନି ଦେଖୁନ୍, ଯେନ୍ଟା କି ମୋର୍ କିନି ଅପରେସନ୍ ପରେ ମୋର୍ ଥିଲା ଭିଟାମିନ୍ ଖାଇବାର୍, ତ ସେ ଭିଟାମିନ୍ଟା ଏତ୍କି ଦିନ୍ ହେଲାନ ମୁଇଁ ନୁହେଁ ଖାଇବାର୍ ତେଲ୍। ବାକି ମୁଇଁ କହିଛେଁ ଆପଣମାନଙ୍କୁ ବି, ଉଷୋ ଖାଇବାର୍ ଲାଗି ମତେ କେତନି କଥା ଲାଗ୍ସି। ତ ସେ ଉଷୋଟା ଏନ୍ତା ଲାଗୁଛେ ଭିଟାମିନ୍ ମାନେ ନାଇଁ କେଁ, ପୁରା ସେ ଆଇଁଷା ଆଇଁଷା ଲାଗୁଛେ ମତେ, ହେନ୍ତା ଜିନିଷ୍ ଖାଇ ନାଇଁ ପାରେ। ତ ସେଥିର୍ ଲାଗି କିନି ସେ ଭିଟାମିନ୍ ମୁଇଁ ନାଇଁ ଖାଇବାର୍ ତେଲ୍ ବିଲକୁଲ୍ ବି, ଆଉ ଥୁଆ ହେଇଛେ। ତ ସେଟା ଖାଏବ ବୋଲିକିରି ମତେ ରାଗ୍ ହଉଥିଲେ, ତ ସେଟା ମୁଇଁ ଖାଇଦେମି ବୋଲି ଭାବୁଛେଁ। ଆଉ ଦେଖମା କେନ୍ତା ଲାଗ୍ବା ଫିର୍ କାଣା ନାଇଁ ଯେ, ବୋଧେ ଭିଟାମିନ୍ ଖାଇଦେଲେ ଭଲ୍ ବି ଲାଗିଯିବା। ତ ସେଇଟା କିନି ବୋଧେ ବ୍ଲଡ଼୍ ହେବାର୍ ଲାଗି ଏ, ଆଉ ସେଥିର୍ ଲାଗି ଦିଆ ହେଇଥିଲା, ମୁଇଁ ଏତେ ଦିନ୍ ତକର୍ ନାଇଁ ଖାଇବାର୍ ତେଲ୍। ତ ଆଶା କରୁଛେଁ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗୁଛେ ନାଇଁ କେଁ ଲାଇକ୍ ଟେ କରବେ। ଆଉ ଦେଖିଲେ ମୋର୍ ଅଣ୍ଡା ତରକାରୀ, ଇଆଡ଼େ ଚନା ବି ମୋର୍ ରେଡ଼ି ହେଇଗଲାନ, ଆଉ ବହୁତ ବଢ଼ିଆ ହେଇଛେ। ଆଉ ଏନ୍ତା କରି କରି ଅଣ୍ଡା ରାନ୍ଧିଲେ ମତେ ଭଲ୍ ଲାଗ୍ସି, ଘରେ ବି ସମସ୍ତେ ପସନ୍ଦ କରସନ୍। ବାକି କିନି ଅଣ୍ଡା ତ ମୁଇଁ ଏନ୍ତା ବି ଚାର୍ ପାଞ୍ଚ ପ୍ରକାରର ରାନ୍ଧସି, ଯେବେ ଯେନ୍ତା ମନ୍କେ ଆଏଲା ହେନ୍ତା ବି ରାନ୍ଧସି। ତ ଠିକ୍ ଅଛି, ଆଜିର ଭିଡ଼ିଓ ଏଇଟା ହିଁ ଥିଲା। ଆଉ ଭିଡ଼ିଓଟାକେ ଇନୁ ଏଣ୍ଡ କର୍ମା, ଦେଖା ହେମା ଫେର୍ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓରେ। ଆଉ ଚ୍ୟାନେଲ୍ରେ କେହି ବି ଯଦି ନୂଆ ଅଛନ୍, ଭୁଲବେ ନାଇଁ, ସବସ୍କ୍ରାଇବ୍ ଟେ କରିଦେବେ, ଆଉ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଫିର୍ ଗୁଟେ ନେକ୍ସଟ।